ଫ୍ରେଣ୍ଡସ୍, ଜୟ ମା ସମଲେଇ। Welcome back to my Babu Chumki mini ଭ୍ଲଗ୍‌କେ। ମୁଇଁ ତ ଭଲ୍ ଅଛେଁ, I Hope କି ତମେମାନେ ହିଁ ଭଲ୍ ଥିବ, ପୁରା ଖୁସି ଥିବ। ଆଉ ଆଜି ଗୁଟେ ମୁଇଁ ଭଲ୍ ଜିନିଷ୍ ଦେଖାବି, ଯେନ୍ଟା କି ହଉଛେ ଆମେ ସେର୍ସୁଁ କେତେ କରିଛୁଁ, ହେଲା। ତମର୍ ମାନଙ୍କର୍ ଦି ସୋରିଷ କହୁଥିବେ, ବାକି ଆମର୍ ଦି ସେର୍ସୁଁ କହେସୁଁ, ଯେନ୍ତା କହେସୁଁ ମୁଇଁ ସେ ହିସାବରେ କହୁଛେଁ। ତ କେତେ ଏକର୍ ସେର୍ସୁଁ ଆମେ ବୁନିଛୁଁ ଆଉ କେନ୍ତା ଫଲିଛେ, ଆଜ୍ ମୁଇଁ ସବୁ ଦେଖାବି। ତ ମୋର୍ ଭିଡ଼ିଓରେ ଫାଷ୍ଟରୁ ଲାଷ୍ଟ ତକ୍ ଲାଗି ହେଇକି ରହ, ଜାନିପାରବ ଯେ କେତେ ହେଇଛେ। ମାନେ ତମେ ବି ଦେଖଲେ ଖୁସି ହେଇଯିବ ଯେ ଏତ୍କି ସୁନ୍ଦର ହେଇଛେ। ମୁଇଁ ଯିବି ଯିବି କହୁଥିଲି ଆମର୍ ଗୁଡ଼ାକେ, ବାକି ଯେଇ ନି ପାରୁଥିଲି। ତ ଆଜି ଯାଉଛେଁ, ଯେହେତୁ ଟାଇମ୍ ଟିକେ ମିଲିଗଲା, ତ ଯାଉଛେଁ। ତ ଲାଗି ହେଇକି ରହ, ଚାଲୁନ୍ ଦେଖମା କେତେ ହେଇଛେ। ଏଇଟା ମୁଇଁ ବାହାରି ଗଲି, ଯାଉଛେଁ। ତ ଦେଖୁଥ କେତେ ଜଲ୍ଦି ପାଖେ ଅଛେ, ବେଶୀ ଦୁରିଆ ତ ନିନ। ଦେଖ, ଏଇନେ ବି ଚାଷ୍ କରା ହେଇଛେ। ଦେଖ, ଏଇଟା ଆମେ ସେର୍ସୋ ଚାଷ୍ କରିଛୁଁ। ତଲେ ସିଆଡ଼େ ଆଉ ବି ଖେତ୍ ଅଛେ, ବାକି ମୁଇଁ ନି ଯାଇ ସିଆଡ଼େ। ତ ଏଇଟା ସେତେ ଦୂର୍ନୁ ଦେଖ ଦିଶୁଥିବା, ସେଟା ବି, ଏଇଟା ବି, ଆଉ ସିଆଡ଼େ ବି ଅଛେ। ଦେଖ, ଦେଖି ପାରୁଥିବ, ସେଠି ଜଣେ ବସିଛନ୍। ଯେତ୍କି ଗ୍ରୀନ୍ ଗ୍ରୀନ୍ ଦିଶୁଛେ, ସବୁ ଚାଷ୍ କରା ହେଇଛେ। ଦେଖ, ଏ ସବୁ ଆମର୍ ସେର୍ସୋ ବୁନା ହେଇଛେ। ଦେଖ, ଦେଖି ପାରୁଥିବ। ଯେହେତୁ ଘରେ ବୁନଲେ କାଁ ଯେ କି ମସ୍ତ ଖାଇ ପାରବ ନା, ଆଉ ଘିନିକିରି ଖାଇଲା ବେଲକେ ବହୁତ ରେଟ୍ ହେଇଗଲାନ। ତ ଆମର୍ ଯେହେତୁ ଗୁଡ଼ା ଅଛେ, ଆମର୍ ଗୁଡ଼ା ପାଖେ କୁଆଁ ବି ଅଛେ, ତ ଆମେ ସେର୍ସୋଟା ଚାଷ୍ କରି ପକାସୁଁ। ବାକି ଆମେ ଘରର୍ ସେର୍ସୋ ଦେସୁଁ, ବାକି ଇଥର ନା ଆମେ ଗୁଟେ ଅଲଗା ହାଇବ୍ରିଡ୍ ସେର୍ସୋ ଦେଇଛୁଁ, ଯେନେ କି ତାର୍ ଫଲ୍ ଦେଖ କେତେ ସୁନ୍ଦର ହେଇଛେ। ଦେଖ କେତେ ବଡ଼୍ ବଡ଼୍, ଦେଖ ପୁରା ମିର୍ଚା ଟାଇପ୍‌ର ଦିଶୁଛେ, ଚନା ଲେଖେ ଦିଶୁଛେ। ଦେଖ କେତେ ସୁନ୍ଦର। ଦେଖ, ତମେ ଏଇଟା ଦେଖିଲେ ଜାନି ପାରୁଥିବ, ଏତ୍କି ମୋଟା ମୋଟା ନି ହଏ, ବାକି ଆମର୍‌ଟା ଏଇଟା ଏତ୍କି ମୋଟା ମୋଟା ହେଇଛେ ସେର୍ସୋଟା, ଚନା ଲେଖେ ପୁରା। ଦେଖ କେତେ ବଡ଼୍ ବଡ଼୍ ଅଛେ, ଦେଖ ବହୁତ ସୁନ୍ଦର ହେଇଛେ। ଦେଖ। ଫାଇନାଲି ଫ୍ରେଣ୍ଡସ୍, ଦେଖ, ମୁଇଁ ଆମର୍ ସେର୍ସୋ ବାରି ଢୁକି ଯାଇଛେଁ। ବହୁତ ସୁନ୍ଦର ହେଇଛେ, ଦେଖି ପାରୁଥିବ, ଏଇଟା ସବୁ ସେର୍ସୋ ଏ। ଦେଖ, ବହୁତ ସୁନ୍ଦର ହେଇଛେ। ଆଉ ଖରା ଯେନ୍ତା ଦଉଛେ ଯେ ତ ନି କହ, ଏଦେ ମୁଇଁ ଗମଛାଟେ ଧରି ପକେଇଛେଁ ଖରା ଥି ଢାପି ହେବାର୍ ଲାଗି, କାଏଁ କି ଆମର୍ ନିନି ବି ପଲେଇ ଆସିଛେ, ମୋର୍ କାବ୍ୟା ବେଟା। ଦେଖ, ବହୁତ ସୁନ୍ଦର ହେଇଛେ। ତ ପ୍ଲିଜ୍ ମୋର୍ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରିଦେବ, ଯେନ୍ ମାନେ ନୂଆ ଦେଖୁଛ, ଭଲ୍ ଲାଗଲେ ଲାଇକ୍ କରିଦେବ, ଆଉ ପ୍ଲିଜ୍ ଗୁଟେ କମେଣ୍ଟ କରିଦେବ ପ୍ୟାରା ସା। ଏତ୍କି କରବାର୍ ଥି କାଣା ଲାଗୁଛେ କହ ନା ଭାଇ, ଟିକେ କରିଦେବ ହେଲା। Thank you.